ସକାଲୁ ସକାଲୁ ଆପଣମାନଙ୍କର ଭାଇ ଆସିକିରି ପହଞ୍ଚି ଯାଇଛେ ପ୍ରିୟଙ୍କା ହ୍ୟାଣ୍ଡଲୁମ୍ କେ। ପହେଲା ତ ଆଜ୍ଞା ଆପଣଙ୍କୁ ଜୁହାର। ଜୁହାର। କେନ୍ତା, ଭଲ ଅଛନ୍ ଆଜ୍ଞା? ବଢିଆ। ଆଜି ପୁରା ଟିକେ ୟୁନିକ୍ ଟାଇପ ର ଢିଲା ପିନ୍ଧିଛନ୍। ହଁ, ସବୁ ତ ଆମର ନିଜର ବନାଲାଟା ଆଉ। ଆଜି ରେଞ୍ଜ କାଣା ରଖିଛନ୍ ଆଜ୍ଞା? ହେଇ 2800 ର ଦେଖମା, 5500, 600 ତକ୍। ଆଚ୍ଛା, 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 ଆଚ୍ଛା। ଚାଲୁନ୍ ଆଜ୍ଞା, ଭିଡିଓ କେ ଷ୍ଟାର୍ଟ କରମା। ଆଜି ହାଇ ଷ୍ଟାର୍ଟ କରବି କି ଲୋ ଷ୍ଟାର୍ଟ କରବି? ଏଟା 2800 ରୁ ଷ୍ଟାର୍ଟ ହେ। ହଁ, ହଁ। ଆଉ ଗୁଟେ କଥା କହି ଦଉଛେଁ। ଆଜ୍ଞା। ମୋର୍ ଦୁକାନ ତ ରେଡି ହେଲାନ। ହଁ, ହଁ, ହଁ। ଦଶହରା ପରେ ହେଇ 10 ତାରିଖ ଆଡେ ଚେଞ୍ଜ କରମା। ଆଚ୍ଛା, ଆଚ୍ଛା, ମାନେ ସିଫ୍ଟ ହେବା? ହଁ, 10 ତାରିଖ ଆଡେ ସିଫ୍ଟ ହେବା। ତାର ବାହାରେ ଇନୁ ବି ଦୁକାନ ହେବା, ଆର୍ ସେନୁ ବି ଦୁକାନ ହେବା। ଆଚ୍ଛା, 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 ଆଚ୍ଛା। ଟିକେ 3-4 ଦିନ ଇଆଡେ ସିଆଡେ ହେଇଯିବା ଦୁକାନ କରବାର ଲାଗି। ହଁ। ଇନୁ ଗଲା ପରେ, ହଁ, ସେନୁ ସିଫ୍ଟ ହେଲେ ସେନୁ ବି ଦୁକାନ ହେବା, ହଁ, ଇନୁ ବି ଦୁକାନଟା ହେବା। ହେବା। ହଁ। 10 ତାରିଖ ପରେ ଏଇଟା ସିଫ୍ଟ ହେବେ। ପରେ ସିଫ୍ଟ ଚଲୋ, ହେବା। ଠିକ୍ ହେ। ଏଟା ଦେଖୁନ୍, ଏଛେନ୍ ଦେଖାମା। 2800 ରୁ ଷ୍ଟାର୍ଟ କରମା। ଦେଖୁନ୍, ଏଟା ଯେନ୍ ଟେରାକୋଟା ହେ। ଏଟା 2800 ଆସୁଛେ ଦେଖୁନ୍। ଗ୍ରେ ରେ ବ୍ଲାକ୍ କଲର କମ୍ବିନେସନ। ଏଟା ଦେଖଲେ? ଦେଖୁନ୍। ଦେଖୁନ୍, ଇ କଲେକ୍ସନ। ଗ୍ରୀନ ରେଡ୍ ଅଛି। ଏ ସବୁ 2800 ପଡୁଛି। ଦେଖୁନ୍। ଦେଖୁନ୍, 2800 ଅଛି। ସବୁ ଟେରାକୋଟା ପ୍ୟାଟର୍ନ ସବୁ ରେ ଅଛି। ଟେରାକୋଟା ର ଏଟା 2800 ଅଛି। ଏଟା ଟିକେ ଡିଫରେଣ୍ଟ ଅଛି। ଏଟା 3000 ଆଇବା ଦେଖୁନ୍, ଟିକେ ଜିଗଜାଗ ପ୍ୟାଟର୍ନ ରେ ଅଛି। ଜିଗଜାଗ ପ୍ୟାଟର୍ନ ରହୁଛି। ଦେଖୁନ୍। 3000। 3000। ଏଟା ତ ଆହୁରି ସୁନ୍ଦର ଲାଗୁଛେ, ଡିଜାଇନଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା ବି 3000 ଆଇବା ଦେଖୁନ୍। ଆଇ ଦେଖୁନ୍। ଏଟା ଉନ୍ନିର ବହୁତ ସୁନ୍ଦର ଅଛି ଡିଜାଇନଟା। 3000 ରେଞ୍ଜ ରେ। ଏଟା ଦେଖୁନ୍, ଗୁଟେ 3000 ଟଙ୍କା ଆଇବା ଦେଖୁନ୍। ଦେଖୁନ୍, ପୁରା ମାନେ ଗ୍ରୀନ ରେ ଅଛି, ଗ୍ରୀନ ରେଡ୍ କମ୍ବିନେସନ ଅଛି। ଏଟା 2800 ରେ ଗୁଟେ ଢୁକି ଯାଇଛେ ଦେଖୁନ୍। ଏଟା ଦେଖୁନ୍, ଏଟା ବି ଦେଖୁନ୍, ଢୁକି ଯାଇଛେ 2800 ରେ ଗୁଟେ। ଆଚ୍ଛା। ଏଟା ବି ଗୁଟେ 2800 ରେ ଅଛି। ଅଛି। ଏଟା 3000 ରୁ ଗୁଟେ ଥିଲା। ବାକି 3000 ରୁ ଷ୍ଟାର୍ଟ ଟା କରିଦେମା, ହେଟା 2800 ଗଲା। ଏଟା ଦେଖୁନ୍ 2800 ରେ ହେଲା। ଏଟା 3000, 2800 ଗଲା। ଏଟା 3000 ରେ ଷ୍ଟାର୍ଟ କରମା। ଏଟା 3000। ହଁ, ଦେଖୁନ୍। ଏଟା ଗୁଟେ ଅଛି ଗ୍ରୀନ ରେଡ୍। ଦେଖୁନ୍, ମେହେନ୍ଦି ରେ ଅଛି ୟେଲୋ କମ୍ବିନେସନ। ଦେଖୁନ୍, ଡିଜାଇନ ବହୁତ ସୁନ୍ଦର ଲାଗୁଛେ। ଏଟା ଡିଜାଇନ ଉନ୍ନିଟା ବହୁତ ସୁନ୍ଦର ଲାଗୁଛେ ଡିଜାଇନଟା। ଏଟା 3000। ଇହାଦେ ଆପଣ ମାନେ ଯାହା ଦେଖିବେ ସବୁ 3000। 3000 ରେ। ଦେଖୁନ୍, ଏଟା 3000 ଗଲା। ଏଟା 3000। ଏଛେନ୍ ଦେଖାମା 3100 ରୁ। ଆଚ୍ଛା, 3100। ସେଟ୍ ବାଇ ସେଟ୍ ରଖିଛୁଁ ସବୁ ଆମେ। ଦେଖୁନ୍। ଏଟା 3100 ଅଛି, ବ୍ଲାକ୍ ଗ୍ରୀନ ର କମ୍ବିନେସନ। ଏଟା ଦେଖୁନ୍, ନୂଆ ଡିଜାଇନ ଟେ ଆଇଛେ ପାନ ପତର। ଆଚ୍ଛା। ତାର ଆହୁରି କଲର ଅଛି, ବାକି ଆମେ ସେଟ୍ ଟିକେ ନାଇଁ କରି ପାରିଲୁ। ନାଇଁ କରି ପାରିଲେ। ଦେଖୁନ୍। ଏଛେନ୍ ବି ଦେଖୁନ୍, ବହୁତ ଷ୍ଟକ୍ ପଡ଼ିଛେ, ଏତ୍କି ଷ୍ଟକ୍ ପଡ଼ିଛେ ଯେ ଆମେ ସେଟ୍ କରି ନାଇଁ ପାରବାର୍। ଇ ସବୁ ଅଛି ଦେଖୁନ୍। ଆମେ ସେଟ୍ କରି ନାଇଁ ପାରବାର୍, ଟାଇମ୍ ନାଇଁ ହେବାର୍। ଇ ଭିଡିଓ କଲା ପରେ ଫିର୍ ସେଟ୍ କରମା। ମାନେ ଦେଖୁନ୍, ଇ ସବୁ ଦରକାର। ଇ ସବୁ କଲେକ୍ସନ ଆଜ୍ଞା ଘରେ କାଲ୍ ରାତୁ ରେଟ୍ ହିସାବେ ସେଟ୍ କରି ରଖିଛନ୍। ଆଉ କେତେ ଭିଡ ରହୁଛେ ଆପଣ ମାନେ ଅନ୍ଦାଜା ଲଗଉନ୍। ମୁଇଁ ଦେଖୁନ୍ ଆଜ୍ଞାକର ଘରକେ ସକାଲର 7:30 ବଜେ ପହଞ୍ଚିଲି ନ। ଦେଖୁନ୍, ଏଟା ବି 3100 ଅଛି, ଗ୍ରୀନ ରେଡ୍ କମ୍ବିନେସନ ଅଛି। ଦେଖୁନ୍, ଏଟା ତ ଆଜ୍ଞା, ଏଟା ଏତ୍କି ଡିମାଣ୍ଡ ରହୁଛେ ଯେ ଆମେ ଗଲା ହପ୍ତା ଗୁଟେ କି ଦୁଇଟା ଆଣିଥିଲୁ, ନାଇଁ ମିଲଲା ମାଲ। ଏଥର ପୁରା ସଫିସିଏଣ୍ଟ ଆଇଛେ କଲର। ସଫିସିଏଣ୍ଟ ଆସିଛେ। ଦେଖୁନ୍, ମାତ୍ର 3100 ଟଙ୍କା। ଦେଖୁନ୍, କଲର କମ୍ବିନେସନ। ବଢିଆ ଲାଗଲା। ଦେଖୁନ୍, ଡିଜାଇନ, ଏଇଟା କଲର କମ୍ବିନେସନ ସାଙ୍ଗେ ଡିଜାଇନ ବି ଦେଖୁନ୍। ପୁରା ଇତାର ଉନ୍ନି ପ୍ୟାଣ୍ଟ ସେଟ୍ ଅଛେ ବୋଲି ଆଜ୍ଞା 3100। 3100। ଏଥି ଯଦି ଇତାର ଉନ୍ନି ଇତାର ସାଙ୍ଗେ ଯଦି ବୁନା ନା ହେଇଥିବା, ବେଲେ 100 ଟଙ୍କା କମି ଯାଉଛେ। କମି ଯାଉଛେ, ନାଇଁ କି? କିନ୍ତୁ ଲୋକ୍ ସେଇଟା ବିକି ଦଉଛନ୍। ବିକି ଦଉଛନ୍। ଦେଖୁନ୍। ସମସ୍ତଙ୍କୁ ତ ଏତ୍କି ଆଇଡିଆ ନାଇଁ ନା। ଦେଖୁନ୍। ଦେଖୁନ୍। ଏଟା ବାନ୍ଧ ଉନ୍ନି ଲାଗିଛେ, ବାନ୍ଧ ଉନ୍ନି। 100 ଟଙ୍କା ଏକ୍ସଟ୍ରା। 100 ଟଙ୍କା ଏକ୍ସଟ୍ରା। ବାନ୍ଧ ଲାଗିଛେ ବୋଲି। ହଁ, ହଁ, ହଁ। ହଁ। 3200 କି କେତେ ଆଜ୍ଞା? 3200। 3200। ହେଟା ବାନ୍ଧ ଲାଗିଛେ ବୋଲି। ନା ତ 3100। ଦେଖୁନ୍, ପୁରା ହେଇଟା ବୁନା ହେଇଛେ। ଦେଖୁନ୍, ଇତାର ଯେନ୍ ଫୁଲ୍ ଅଛେ, ଯାହା ଅଛି, ସବୁ ସେଟା ହିଁ ବୁନା ହେଇଛେ। 3100 ଅଛି। ଦେଖୁନ୍, ଇଟା ଯିଏ ନେବେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଆଜ୍ଞା ଦିନେ ବେଲେରେ ନା ରହେ। ଦେଖୁନ୍, ଡିଜାଇନ କମ୍ବିନେସନ ଦେଖୁନ୍, କମ୍ବିନେସନ ଦେଖୁନ୍। ଦିନେ ବେଲେରେ ଖତମ ଇ ସବୁ। ଡିଜାଇନ ଦେଖୁନ୍। ଦିନେ ବେଲେରେ ଖତମ, ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍, ଏଟା ଦୁଇ ପିସ୍ ଅଛି। ଦେଖୁନ୍, ପୁରା ଏତ୍କି ସୁନ୍ଦର ସେଟିଂ ହେଇଛେ, ଉନ୍ନି ପ୍ୟାଣ୍ଟ ସାଙ୍ଗେ। ଦେଖୁନ୍। 3100 ରେ ଆସବା। ମାତ୍ର 3100। 3100 ରେ। ଏଟା ସେମ୍ ଅଛି, ଦୁଇ ପିସ୍ ଅଛି। ଦେଖୁନ୍, ଖୁଲିଦେଲି ନ। ହଁ। ଏଟା ବି ଦେଖୁନ୍, 3100 ଅଛି। ରାମା ଗ୍ରୀନ ରେ ବ୍ଲାକ୍। ହଁ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍ ଡିଜାଇନଟା। ଏଟା ଗଲା 3100 ରେ। ଆଜ୍ଞା। ଏଛେନ୍ ହେବା 3200 ଟଙ୍କା। ଦେଖୁନ୍, 3200। ଦେଖୁନ୍ ତାର କମ୍ବିନେସନ ଦେଖୁନ୍। ରେଡ୍ ୟେଲୋ ର କମ୍ବିନେସନ ଅଛି। ଆଚ୍ଛା। ଏଟା ଗୋଟେ ଅଛି ରେଡ୍ ୟେଲୋ ର, red, black, yellow, black yellow. Yellow. ହେଲା, ତାର ବି ଦେଖୁନ୍ ସେଡ୍ ହେଇଟେ। ଯେନ୍ଥି ଯେତେ ସେଡ୍ ହେଇ ପାରସି ଆମେ କରି ପାରସୁଁ। ଦେଖୁନ୍, ଏଟା ବି ଦେଖୁନ୍ ସୁନ୍ଦର, ବହୁତ ସୁନ୍ଦର ଲାଗୁଛେ। ଏଟା ଟିକେ ଜିଗଜାଗ ପ୍ୟାଟର୍ନ ରେ ଅଛି। ଦେଖୁନ୍, ଡିଜାଇନଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଏନ୍ତା ହାତ ଜଣା ନା ପଡବାର। ଏଟା ହଉଛେ 3200 ଟଙ୍କା। 3200। ଠିକ୍। ଦେଖୁନ୍, ଇ କଲେକ୍ସନ। ଏଟା ଦେଖୁନ୍। ଏଟା 3400। ଏଟା 3400। ଦେଖୁନ୍। ବଢିଆ। ଏଛେନ୍ ଗୁଟେ ଦେଖାମା। ହଁ। ଦେଖୁନ୍। ଦେଖୁନ୍। ଇ କଲେକ୍ସନ। 3400 ଆସୁଛେ। ମିଲନ ସପ୍ଟା ଥାଇକିରି 3400 ଲାଗବା। ଦେଖୁନ୍। ଏଟା ବି ଗୁଟେ ଦେଖୁନ୍। ହଁ। ଏଟା 3300 ଆସୁଛେ। 3300। ଢୁକି ଯାଇଛେ। ହେତକି ସେଟ୍ କଲା ପରେ ବି ଇଆଡେ ସିଆଡେ ଟିକେ ହେଇଯାଇଛେ। ଦେଖୁନ୍, ଏଟା ବି 3300 ଆସୁଛେ। 3300। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ୟେଲୋ ରେ ବ୍ଲାକ୍ କଲର କମ୍ବିନେସନ। ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ଫଟାଫଟ ବୁକ୍ କରବାକେ ଫୁଲ ଚେଷ୍ଟା ଦେଖୁନ୍, କରବେ। ଏଟା 3400 ଆସୁଛେ, ରାଉଣ୍ଡ ଟେରାକୋଟା। ଦେଖୁନ୍। ପାଟ ଡିଜାଇନ 3400, ପଡ଼ିଛେ। ହଁ, ଦେଖୁନ୍, 3400 ଲେଖା ହେଇଛେ। ଏଟା ଦେଖୁନ୍, ଡିଜାଇନ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଡିଜାଇନ ଦେଖୁନ୍, ଦୁଇଟା ଆସୁଛେ। ଦୁଇଟା। ଇ ସବୁ ବହୁତ ମୁସ୍କିଲ ରେ ମିଲସି। ବହୁତ ମୁସ୍କିଲ ରେ ମିଲସି। ହଁ। ଦେଖୁନ୍। ଦେଖୁନ୍, କେନ୍ତା ଲାଗୁଛେ। ଦେଖୁନ୍ ବାନ୍ଧ ଓଢ଼ନି। ବାନ୍ଧ ଓଢ଼ନି ଅଛେ। ଏଟା ବି ସେମ୍ ଅଛେ, ଖାଲି କଲର ହେ। କଲର ହେ। 3400। 3400। ହଁ, ଏଟା ଗୁଟେ ଅଛେ ଦେଖୁନ୍ 3400 ରେ। ବହୁତ ସୁନ୍ଦର ଏସ୍ ଡିଜାଇନ ରେ ଓଢ଼ନି ଲାଗିଛେ ଦେଖୁନ୍। ଆଚ୍ଛା, ସପ୍ଟା ସପ୍ଟା ଅଛେ। ଏସ୍ ଡିଜାଇନ। ବାନ୍ଧ ଅଛେ ଡିଜାଇନ, ସପ୍ଟା ଅଛେ। ଏଟା ଗୁଟେ ଦେଖୁନ୍ ଡିଜାଇନ, ବହୁତ ସୁନ୍ଦର ଲାଗୁଛେ। ଏଟା କାଏଁ ଡିଜାଇନ କହୁନ୍? ହଁ। ଧନୁ ରେ ତୀର ବାଗି ରଖା ହେଇଛେ ବାଗି ଲାଗୁଛେ। ହଁ, ପୁରା, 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 ପୁରି, ପୁରା, ପୁରି। ପଛାଡ଼େ ଯେନ୍ ରାମ ଭଗବାନ ଥିସନ୍, ହଁ, ହଁ। ସେ ଯେନ୍ ତୀର ବାନ୍ଧିସି, ଏନ୍ତା ଡିଜାଇନ ଟା ଅଛି। ପୁରା ହେନ୍ତେ ଲାଗୁଛେ। ଦେଖୁନ୍, 3400। 3400। ଆର୍ ପ୍ୟାଟର୍ନ କମ୍ବିନେସନ ଦେଖୁନ୍। ଏଟା ଗୁଟେ ଦେଖୁନ୍, ସପ୍ଟା ଆସିଗଲା, 3400 କି। ଦେଖୁନ୍। ଏଟା ବି ଚିତ୍ରାପୁରୀ ଗୁଟେ ଦେଖୁଛେଁ, 3400 ଅଛେ କଲର ମାନେ। କଲର ମାନେ ଅଛେ। ହଁ। ଆଚ୍ଛା। ଦେଖୁନ୍, 3400 ଆସବା। 3400। ଏଇଟା ଗୁଟେ ଡିଜାଇନ ଟେ ଦେଖୁନ୍, କଲର ଦେଖୁନ୍। ଆରେ ବାହ। ପୁରା ଅଫିସିଆଲ। ପୁରା ମାନେ ସେଟିଂ କରି ରଖା ହେଇଛେ। ଆଚ୍ଛା। ଏଟା 2500 ଆସବା। ଏଟା 3500। ଆର୍ ଦୁହିଥି ବାନ୍ଧ ଓଢ଼ନି ରହବା। ଦେଖି ଦଉନ୍। ଇଥି ବାନ୍ଧ ଓଢ଼ନି। ହଁ। ଏଥି ବି ବାନ୍ଧ ଓଢ଼ନି। ଏଥି ବି ବାନ୍ଧ ଓଢ଼ନି। 3500 ଆଜ୍ଞା। ମାତ୍ର 3500। 3500। ଆର୍ ଯେନ୍ଥି ବାନ୍ଧ ଓଢ଼ନି ଅଛି ସେଟା ହିଁ ଦିଆଯିବା। ଦୁସରାଟା ଦିଆ ନାଇଁ ଯାଏ। ଆର୍ ଦୁସରା ଡ୍ରେସ ରେ ଆଜ୍ଞା ଏଥି ବାନ୍ଧ ଓଢ଼ନିଟା ଦଉନ୍ କହିଲେ ଆମେ ଦେଇ ନାଇଁ ପାରୁଁ। ଦେଖୁନ୍, ଏଟା ବି 3500 ଆସୁଛେ। 3500। ବହୁତ ସୁନ୍ଦର ଲାଗୁଛେ କଲର କମ୍ବିନେସନ ଟା। ଯେନ୍ଟା ଯେନ୍ଟା ସେଟ୍ ଥିବା ସେଟା ହିଁ ଦେଇ ହେବା। ଦେଇ ପାରବେ। ଆର୍ ଯେ ଏଇଟା ଆଜ୍ଞା ସେଇଟା ବଦଲାମି କଲେ ନାଇଁ ହେଇପାରେ। ନାଇଁ ହେଇପାରେ। ତ ଆପଣ ମାନେ କାଏଁ ଆମେ ଯେନ୍ଟା ଭିଡିଓରେ ଦେଖେଇ ଆଜ୍ଞା ଘରେ କାଣା କହୁଛନ୍, ଯେନ୍ଥି ଯେନ୍ଟା ସେଟ୍ ଥିବା ସେଟା ହିଁ ଯେନ୍ଟା ଭିଡିଓରେ ଦେଖିଥିମୁ ଆଜ୍ଞା, ଜଣେ ଯଦି ଅର୍ଡର କରବେ ସେଇଟା ଦେଖିକିରି ଅର୍ଡର କରବେ। ସେଇ ହିସାବ ରଖା ହଉଛି। ଦେଖୁନ୍, ଏଟା ଗୁଟେ 3500। ଦେଖୁନ୍, ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 3500। ବଢିଆ। ଏଟା ଗୁଟେ ଦେଖୁନ୍, ସପ୍ଟା ପ୍ୟାଟର୍ନ ରେ 3500। ଦେଖୁନ୍। ତ ଦେଖୁନ୍, ଆଉ ବେଶୀ ଦିନ ନାଇଁ ନ ଦଶହରା। 3500। 3500। ଇ ସବୁ ଘିନବା ଲାଗି ଆପଣ ମାନେ ଟିକେ ଜଲଦି ଜଲଦି ଫୁଲ ଟ୍ରାଏ କରୁନ୍। 3500 ରେ ସପ୍ଟା ଡିଜାଇନ ଟେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, 3500 ଟଙ୍କାର କଲେକ୍ସନ ଦେଖୁନ୍। ଦେଖି ପାରୁଛନ୍ କେନ୍ତା ରହୁଛେ। ଦେଖୁନ୍, ଏଟା ବି 3500। ପୁରା କଟନ ପାଟ ବାଗି ଲାଗୁଛେ ଆଜ୍ଞା। କଟନ ପାଟ ବାଗି ଲାଗୁଛେ। ଦେଖୁନ୍, ସାଇନିଂ ଦେଖୁନ୍। ମାତ୍ର ପିଓର ସୂତା ହେ, ବାକି କଟନ ପାଟ ଲେଖେ ସାଇନିଂ ରହୁଛେ। ଏଟା ଦେଖୁନ୍, କଲର ମାନେ ଦେଖୁନ୍। କେତେ ଆସି ଯାଇଛେ ଦେଖୁନ୍ କଲର। ତିନଟା କଲର ଅଛି। ତିନଟା କଲର। ଆଉ ଯଦି ଥିବା ହେଲେ ଗୁଟେ ଦୁଇଟା ଭିତରେ ରହି ବି ପାରେ। ପହଲା ଆମେ ଏଟା ଦେଖିଦେମା। ପିଙ୍କ କଲର ରେ। ଦେଖୁନ୍, ମାଜେଣ୍ଟା ବାଗିର 3500 ଆସୁଛେ। 3500। ୟେଲୋ ମେରୁନ ର କମ୍ବିନେସନ ଦେଖୁନ୍। ଦେଖୁନ୍। 3500। 3500। ଦେଖୁନ୍। ଏଟା ରେଡ୍ ବ୍ଲୁ କମ୍ବିନେସନ ଦେଖୁନ୍। ରେଡ୍ ବ୍ଲୁ ନୁହେଁ, ରେଡ୍ ପର୍ପଲ। ପର୍ପଲ। 3500। 3500। ଦେଖୁନ୍, ଏଟା ବଢିଆ ସୁନ୍ଦର ଡିଜାଇନ ଟେ ହେଇଛେ। ଏଟା ମଝିରେ ଦୁଇ ଚାରି ଜଣ ମାଗଲେ ଯେ ନାଇଁ ମିଲୁଥିଲା। ଆଚ୍ଛା, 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 ଆଚ୍ଛା। ଫିର୍ ଆସିଛେ। ହଁ। ଯେନ୍ ମାନେ ଚାହୁଁଥିଲେ ଅର୍ଡର କରବାର ଲାଗି, ଦେଖୁନ୍, ଆସିଛେ 3500 ଟଙ୍କା ଏଟାର ଦାମ। ମାତ୍ର 3500। 3500। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। କିନ୍ତୁ ରେଟ୍ ବି ବହୁତ ବଢିଆ ଅଛି। ହଁ। ମାତ୍ର 3500, 3D print ହେ। ଦେଖୁନ୍। 3D print ହେ। ଏଟା ବି ମାତ୍ର 3500। 3500। ଆର୍ ଏଟା ଗୁଟେ ରହିଗଲା, ଏଛେନ୍ ଯେନ୍ ଦେଖେଇଥିଲି 3500 ରେ। ଦେଖୁନ୍, ଡିଜାଇନ ଦେଖୁନ୍। ବ୍ଲାକ୍ ରେ ରାମା ଗ୍ରୀନ ର କମ୍ବିନେସନ। ଏଟା ମୟୂର ଅଛି, ଆଉ ରାଉଣ୍ଡ ଟେରାକୋଟା ଅଛି, ଦେଖୁନ୍। ଠିକ୍, ଦୁଇଟା ଅଛି। ଠିକ୍, ଦୁଇଟା ଅଛି। 3500। 3500। ଏଟା ଦେଖୁନ୍, ବହୁତ ସୁନ୍ଦର ସପ୍ଟା ଡିଜାଇନ ଟେ ଅଛି, ଦେଖୁନ୍। ଦେଖି ପାରୁଛନ୍? ସାରା ବାନ୍ଧ ଆଉ ସପ୍ଟାରେ କାମ ହେଇଛେ। ଏଟା ବି 3500 ଆସବା। 3500। ଏଟା ବି ଦେଖୁନ୍, ଗୁଟେ ଡିଜାଇନ ଟେ ଅଛି। ଇହାଦେ ସପ୍ଟାର କିଛି ଭେରାଇଟି ବାହାରିବା। 3500। 3500। ଦେଖୁନ୍, ଏଇଟା ହଉଛି 3600। 3600। ଦେଖୁନ୍, ଏଟା ବଡ ସପ୍ଟା। ତେଲିଆ ରୁମାଲ ପ୍ୟାଟର୍ନ ପଡିଛେ, ଦେଖୁନ୍। 3600 ହଉଛି। 3600 ରହେବା। ଠିକ୍। ଏଇଟା ଗୋଟେ ଦେଖୁନ୍। ହଁ। ଗ୍ରେ ରେ ବ୍ଲାକ୍ କମ୍ବିନେସନ। ଆଚ୍ଛା, ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। 3600। 3600। ଦେଖୁନ୍, କଲର କମ୍ବିନେସନ ଦେଖୁନ୍, ବ୍ଲାକ୍ ରେ ରାମା ଗ୍ରୀନ ର, ମାତ୍ର 3600। 3600। ଏଇଟା ଦେଖୁନ୍, କଲର ବହୁତ ସୁନ୍ଦର ଲାଗୁଛେ। ବହୁତ ବଢିଆ କଲର ବି ସେଟିଂ ଅଛି। Magenta black. Black, ଦେଖୁନ୍। ହଁ। ରାମା green, red. Rama green ରେ ରେଡ୍। ରେଡ୍, ଦେଖୁନ୍। ଆରେ ବାପରେ! କମ୍ବିନେସନ ଦେଖୁନ୍। ଆଉ କମ୍ବିନେସନ ର ସେଟିଂ ରେ ବି ଦେଖୁନ୍, ଉନ୍ନିଟା କେନ୍ତା ହିସାବ ରେ ଲଗା ହେଇଛେ। ଦେଖି ପାରୁଛନ୍? ଦେଖୁନ୍। ମାତ୍ର 3600। 3600। ଏଇଟା ଦେଖୁନ୍, ବ୍ଲାକ୍ ରେ ଅଛି। ଏଇଟା ବି କଟନ ପାଟ ବାଗି ଦିଶୁଛି। ଦେଖୁନ୍, ତାର ଉନ୍ନିଟା ବି ବହୁତ ହେଭି ଲାଗୁଛି, ଦେଖୁନ୍। ଆରେ ଦେଖୁନ୍। ଦେଖୁନ୍, ଚେକ୍ ଉନ୍ନି ଅଛି। ମାତ୍ର 3600। 3600। ଏଇ ଡିଜାଇନ ବି ବହୁତ ସୁନ୍ଦର ଲାଗୁଛି, ଦେଖୁନ୍। ଗ୍ରୀନ ରେ ବ୍ଲାକ୍। ଦେଖୁନ୍, ଟେରାକୋଟା ଉନ୍ନି ଲାଗିଛି। ଏଇଟା ବି 3600। 3600। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଅଛି। ଆଉ ବହୁତ ହେଭି ଅଛି ସପ୍ଟାଟେ ଦେଖୁନ୍। ଆଉ ବହୁତ ଫାଇନ ବି ଅଛି। ମେହେନ୍ଦି କଲର କମ୍ବିନେସନ ଦେଖୁନ୍, ହଁ। ଦେଖୁନ୍, ମାତ୍ର 3600। 3600। କଲର କମ୍ବିନେସନ ଆପଣମାନେ ଦେଖିପାରିଲେ। ଏଇଟା ଦେଖୁନ୍ ଗୁଟେ ଡିଜାଇନ। ଏଇଟା ବି ମଝି ଶାଢ଼ୀର କଟ୍ ପିସ୍ କାଏଁ ଏଇଟା? ମଝିର ସେଣ୍ଟର ଡିଜାଇନ ହେ। ଦେଖୁନ୍, ଦେଖୁନ୍। ହେଥିର୍ ଲାଗି ମତେ ଏନ୍ତା ଲାଗଲା ଏଇଟା ଶାଢ଼ୀର କଟ୍ ପିସ୍ ହେ କେଁ। ଦେଖୁନ୍, ଏନ୍ତେ ବି ବନି ପାରବେ, ହଁ, ହଁ। ଏନ୍ତେ ବି ବନି ପାରବେ। ଲେକିନ୍ ଏନ୍ତେ ଏଇଟା ବେଟର ହେ, କାଏଁ ଆଘେ ବି ପୁରା ହେବା, ଆଉ ପଛଆଡ଼େ ବି ଡିଜାଇନଟା ପୁରା ବାହାରି କରି ଆସବା। ଡିଜାଇନ ପୁରା ତଲ୍ ତକ୍। ତଲ୍ ତକ୍। ଆଉ ଏଇଟା ବି ହଉଛି ମାତ୍ର 3600 ଟଙ୍କା। 3600। ଦେଖୁନ୍। ଏ ଦେଖୁନ୍, ତାର ଉନ୍ନି ଦେଖୁନ୍। ଆଉ ଉନ୍ନିରେ ବି ଟେରାକୋଟା ବି ଅଛି, ଆଉ ପୁରା ବାନ୍ଧର କାମ ହେଇଛି। ମାତ୍ର 3600। 3600। ଦେଖିଲେ ଆପଣମାନେ ଭଲ ଭାବେ। ଦେଖୁନ୍, ଦେଖୁନ୍, ସପ୍ଟା ମାନେ କେନ୍ତା ହିସାବରେ ଅନା ହେଇଛି, ଦେଖୁନ୍, କଲର କମ୍ବିନେସନ। ଦେଖୁନ୍, ରାମା ଗ୍ରୀନରେ ବ୍ଲୁ। ଦେଖୁନ୍, ମାତ୍ର 3600। 3600। ଠିକ୍। ଏଇଟା ବି ଦେଖୁନ୍, ହେଇ ରାମା ଗ୍ରୀନରେ ବ୍ଲୁ। ଲେକିନ୍ ଅଲଗ କିସମେ କାମ ହେଇଛେ। ବହୁତ ଡିମାଣ୍ଡ ରହୁଛେ, ସବୁ ଜିନିଷ ମାନେ ମିଲବାର ନାଇଁ। ଆଚ୍ଛା, ଆଚ୍ଛା। ଦେଖୁନ୍, ଏଇଟା ଦୁଇ ପିସ୍ ଅଛି। ଏଇଟା ବି ଦେଖୁନ୍। ଗ୍ରୀନ କଲର ଅଛି, ଦେଖୁନ୍। ଟି ବ୍ଲୁ ଗ୍ରୀନ। ଟି ବ୍ଲୁ ରେଡ୍, ଟି ବ୍ଲୁ ରେଡ୍। ରେଡ୍। ଟି ବ୍ଲୁ ରେଡ୍ ଅଛି, ଗ୍ରୀନ ବ୍ଲାକ୍ ହେଟା ଥିଲା। ଏଇଟା ବି ଦେଖୁନ୍, ବହୁତ ସୁନ୍ଦର କମ୍ବିନେସନ ଅଛି। ଏ ସବୁ ମାନେ ବହୁତ କମ୍ ମିଲସି, କିନ୍ତୁ କଲର ନାଇଁ ମିଲି ତାର। ବହୁତ ତରସରେ ମିଲସି। ଦେଖୁନ୍, ଏଇଟା ଗୋଟେ ସପ୍ଟା ହେ। ଉତ୍କଳ ଲକ୍ଷ୍ମୀରେ ଆଜ୍ଞା ସପ୍ଟା। 3600। ଦେଖୁନ୍, 3600। ଡିଜାଇନ ଦେଖୁନ୍। ବଢ଼ିଆ ଲାଗଲା। ଆରେ ବାହ, କଲେକ୍ସନ। ଏଛେନ୍ ସବୁ 3D pattern ଅଛି। ସବୁ 3D pattern. ଦେଖୁନ୍, ଏଇଟା ଗୋଟେ ଦେଖୁନ୍, 3D pattern. ଆଉ ବହୁତ ସାଇନିଂ ହଉଛି କପଡ଼ା। ଦେଖୁନ୍। ମାତ୍ର 3600। ପୁରା ଆପଣମାନେ ବାପ୍ତା ପାଟ ବଲବେ। ଦେଖୁନ୍, ଏଇଟା ଗୋଟେ ପ୍ୟାଟର୍ନ ଆସିଗଲା, ସପ୍ଟାରେ ଆସିଛି। ଆରେ ବାପରେ, ଏତ୍କି ବଡ଼ ବଡ଼ ଦିଲ୍ ଆଜ୍ଞା। ଦିଲ୍, ହଁ, ବଡ଼ ଦିଲ୍। ବଡ଼ ଦିଲ୍। ଦେଖୁନ୍। ଦେଖୁନ୍ କେନ୍ତା ଲାଗୁଛି। ଘର ଟେରାକୋଟା ଆଉ ହାଫ ସପ୍ଟାରେ। ହାଫ ସପ୍ଟା। କେତେ କହୁଛନ୍ ଆଜ୍ଞା? ଏଇଟା ମାତ୍ର 3600। 3600। ଦେଖୁନ୍, ବହୁତ ସୁନ୍ଦର ଲାଗୁଛି, ରେଡ୍ ବ୍ଲାକ୍‌ରେ କମ୍ବିନେସନ ଅଛି। ଏଇଟା ଦେଖୁନ୍ ଆଜ୍ଞା, କପଡ଼ା ପୁରା ଏତ୍କି ଫାଇନ୍ ଅଛି। ବାବା ରେ ବାବା। ରାମା ଗ୍ରୀନରେ ବ୍ଲାକ୍ କମ୍ବିନେସନ। ଦେଖୁନ୍, ଦେଖୁନ୍, ସାଇନିଂ ଦେଖୁନ୍, ଆଉ କାମ ଦେଖୁନ୍, ପୁରା ସଫ୍ଟ ରହୁଛେ। ମାତ୍ର 3600। ଇତାର ମ୍ୟାଚିଂ ଦେଖିଦେମା। ଦେଖୁନ୍, ଉନ୍ନି ବି ବହୁତ ସୁନ୍ଦର ସେଟିଂ ହେଇଛି। ଏସ୍ ପ୍ୟାଟର୍ନରେ ଉନ୍ନି। 3600। ଦେଖୁନ୍, ଏଇଟା ବି କେତେ ହେଭି ଅଛି। 4000 ଟଙ୍କା ବାକି ଡ୍ରେସ ଦିଶୁଛି। 4000 ବାକି। ତାର କାମ ଦେଖୁନ୍, ହଁ, ହଁ। କେତେ ହେଭି ଅଛି। ହଁ। ଏଇଟା ବି ମାତ୍ର 3600। 3600। ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍, ସପ୍ଟାରେ ଆସିଗଲା। ହଁ। ଏଇଟା ବି 3600। ଆଚ୍ଛା, ଆଚ୍ଛା। ଏ ସବୁ ଡିଜାଇନ ମାନେ, ଏଇ ସପ୍ଟା ଡିଜାଇନ ମାନେ ଟିକେ ନାଇଁ ମିଲେ। ବାକିଟା ତ ମିଲି ଯାଉଛି। ଏଇଟା ଗୁଟେ ଏଛେନ୍ ଯେନ୍ ଦେଖାଲି ଦେଖୁନ୍। ଏଇଟା ତ ଆଜ୍ଞା ବନେ ଜୋରସୋର ଚଲୁଛେ। ବହୁତ ସାରା କଲର ମାର୍କେଟରେ ଆଭେଲେବଲ ହେଲାନ। ବହୁତ ହେଲାନ। ଏଇଟା 3800 ଆସୁଛି। 3800। ଗୁଟେ ଢୁକି 3800। ଫେର୍ ଦେଖାମା। ଦେଖୁନ୍। ଏଇଟା ବି ହେଇ ଡିଜାଇନ, ସେଣ୍ଟର ଡିଜାଇନ ଯେନ୍ଟା କହିଲି। ଏତାର କମ୍ବିନେସନ ଦେଖୁନ୍। ଏଇଟା ମସ୍ତ ହେଇଛେ ଆଜ୍ଞା। ଦେଖୁନ୍ ତାର କମ୍ବିନେସନଟା। 3800 ହେ, ଗୁଟେ ଢୁକିଛେ, ହଁ। ଇଆଡ଼େ ଦେଖୁନ୍, ହେଇ 3600ର ଅଛି। ଏଇଟା ଗୁଟେ ଢୁକିଛେ। ଏଇଟା ବି ହେଇ ଯେନ୍ ଏଛେନ୍ ଦେଖାଲି, ହେଇ ସେମ୍ ପ୍ୟାଟର୍ନ ହେ। ମଝି ସେଣ୍ଟର ଡିଜାଇନ ହେ। ଏଇଟା ବି ଦେଖୁନ୍ 3600 ଅଛି। ଏଇଟା ବି ଦେଖୁନ୍, କେତେ ବଡ଼ ସପ୍ଟା ଅଛି। ଏଇଟା ବି ମାତ୍ର 3600। ଗ୍ରୀନ ବ୍ଲାକ୍‌ରେ। ଦେଖତେ ଯାଉନ୍ ଖାଲି ଆପଣମାନେ, ଦେଖତେ ଯାଉନ୍। ଏତାର କମ୍ବିନେସନ ଦେଖୁନ୍ ଆଜ୍ଞା। ଆରେ ରେ ରେ, ଦେଖୁନ୍। ଦେଖୁନ୍, ହଁ। କାଁ କଲର କହମା କହୁନ୍? ମାନେ ମଷ୍ଟର୍ଡ ୟେଲୋ। ମଷ୍ଟର୍ଡ ୟେଲୋ ସାଙ୍ଗେ ଅରେଞ୍ଜ। ବ୍ଲାକ୍, ହଁ, ମିକ୍ସ ଅଛି ଦୁଇଟା। ବ୍ଲାକ୍ ମିକ୍ସ ଅଛି ନାଇଁ କେଁ? ହଁ, ଏଇଟା ବ୍ଲାକ୍ ବାନ୍ଧ ଅଛି, ଉନ୍ନି। ଏଇଟା ଗୋଟେ ଦେଖୁନ୍। ପୁରା ଆଜ୍ଞା ଏନ୍ତା ଲାଗୁଛେ, ପୁରା ଜୁଏଲାରୀ ଲେଖେ ଲାଗୁଛେ। ହଁ, ଦେଖୁନ୍। ଏଇଟା ଏନ୍ତା ନା ଲାଗୁଛେ। ଏତାର ଡିଜାଇନଟା ଦେଖୁନ୍। ପୁରା ଛୋଟ ଛୋଟ କାମ ହେଇଛେ ଫୁଲରେ, ଦେଖୁନ୍। ଏଇଟା ବି 3600। ଏଇ ସବୁ ଡିଜାଇନ ମାନେ ନାଇଁ ମିଲେ। ଏଇଟା ପୁରା 120, 120 ସୂତା ହେ, ଆଉ ପୁରା କଟନ ପାଟ ବାଗି ସାଇନିଂ ହଉଛି। ହଉଛି। ଏଇଟା ଦେଖୁନ୍, ଏଇଟା ବି 3600। ଏତାର ବି କଲର ଅଛି ଯେ ମୁଇଁ ନୁହେଁ ବାହାର କରେ। ହଁ। ଜାଗା ନାଇଁ ହେବାର। ଦେଖୁନ୍, ଏଇଟା ଗୋଟେ ଦେଖୁନ୍। କଲର କମ୍ବିନେସନ ଦେଖୁନ୍ କେନ୍ତା ଦିଶୁଛି। ଏତାର ଦେଖୁନ୍, ଉନ୍ନି ଦେଖୁନ୍। ପୁରା ଫୁଲ ମ୍ୟାଚିଂରେ ଅଛି ସେଟଟା। ଦେଖୁନ୍, ପୁରା ଗାର ଘିଚା ହେଇଛେ ବୋଲବେ ଆପଣମାନେ। ପୁରା। ପେନସିଲ ଗାର ଘିଚା ହେଇଛେ ବୋଲବେ। ଏତ୍କି ଫାଇନ କପଡ଼ା ବି ଅଛି। ମାତ୍ର 3600। 3600। ଏଇଟା ବି ଗୋଟେ ଦେଖୁନ୍ 3600ରେ। ଦେଖୁନ୍ ଆଜ୍ଞା, କମ୍ବିନେସନ ଦେଖୁନ୍। ପୁରା ବହୁତ ବଢ଼ିଆ ଲାଗୁଛେ ଛୋଟ ଛୋଟ ଫୁଲରେ। ଦେଖୁନ୍, ଏତାର ଗ୍ରୀନରେ ପୁରା ସେଟିଂ କରାହେଇଛି। ମାତ୍ର 3600 ଆସୁଛି। 3600। ଏଇଟା ଗୋଟେ ଦେଖୁନ୍। ଏଇଟା ତ ଆଜ୍ଞା ସବୁବେଲେ ଡିମାଣ୍ଡ ଥିସି ଦେଖୁନ୍। ସବୁବେଲେ ଡିମାଣ୍ଡ ଥିସି। ସବୁବେଲେ ଦେଖୁନ୍। ୱାଓ, ଏଇଟା ସେ ଆଜ୍ଞା ସେ ଏଲିନା କଲେକ୍ସନ। ଏଲିନା ଆଏ। ଏତାର ଡିଜାଇନଟା ଚେଞ୍ଜ ହେ। ଏଇଟା ଚେଞ୍ଜ ହେଇଛେ ନା? ଏଲିନା ତ ଆଜ୍ଞା ଗୁଟେ ମାଗଲି ଯେ ଚାବି ଆଫ୍ରି ପକାଲେ, ନା ଦେଇ ପାରଲେ। ଏ ବାବା, ବାବା, ଚାବି ଆଫ୍ରି ପକାଲେ। କହୁଛନ୍ ଦେଖେଇ ଦଉଛନ୍, ଆର୍ ନାଇଁ ଦେବାର୍। ହଁ। ତ ଆଜ୍ଞା ଆମେ ଆନୁଛୁ। ଆଜ୍ଞା, ଆପଣ ଦେଖାବେ ଆଉ ନାଇଁ ଦେବେ ତ ହେନ୍ତା ଅସୁବିଧା ତ ହେବା ହିଁ ହେବା। ହେଟା ମୋର୍ ଦୋଷ ନୁହେଁ, ଆପଣଙ୍କର ଦୋଷ ହେ। ଯେ ଯେନ୍ଟା ଦେଖଉଛନ୍ ସରିଗଲେ ଫେର୍ ଆମେ କାଁ କରିପାରମା? ହେଟା ଆଜ୍ଞା ଆପଣଙ୍କର ଦୋଷ ହେ। ଦେଖୁନ୍। ହଁ। 3600। 3600, ଦେଖୁନ୍, ବୋଇଲେ ଏଲିନାର ଅର୍ଡର ଦିଆ ହେଇଛେ ଥାନ୍। ହଁ। ସବୁ କଲର ଦିଆ ହେଇଛେ ଅର୍ଡର। ଆଚ୍ଛା, ଆଚ୍ଛା। ଯେ ଯେତେଲେ ଯେନ୍ଟା ମିଲି ପାରବା, ଦେଖୁନ୍। ହଁ, ହଁ, ହଁ। ଏହେନ୍ ଟିକେ ଦଶା ଅଛି, ଡିଷ୍ଟର୍ବ ହେଇଯିବା। ତାରପରେ କଲର ସେଟିଂ ମାନେ ହେବା। ହେବା, ହେବା, ହେବା। 3600। ଆଜ୍ଞାକର ବିଗେଷ୍ଟ, ମାନେ ମେଗା ଷ୍ଟୋର ଓପନ ହେବାକେ ଯାଉଛେ, ଆଉ କିଛି ଦିନ ୱେଟ କରୁନ୍। ତାପରେ ସେନୁ ଆଜ୍ଞା ଜାଗା ବି ବଢ଼ବା, ଭେରାଇଟି ବି ବଢ଼ବା, ଜାଗା ବି ସ୍ପେସ ହେବା, ହଁ। ଭିଡ ଭାଡ ବି ଜନା ନାଇଁ ପଡେ। ହଁ। ଦେଖୁନ୍, ମାତ୍ର 3700। 3700। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ରାଉଣ୍ଡ ଏଇଟା ଫ୍ଲାୱାର 3700। ଏଇଟା ଝୁଟି ଡିଜାଇନ ରେ ଅଛି। ହଁ। ଇଆଡ଼େ ଦେଖୁନ୍, ଏଇଟା ଆନିମଲ୍ସ ରେ ବି ଏଇଟା ଆନିମଲ୍ସ ପ୍ୟାଟର୍ନ ରେ ଅଛି, ସେମ୍ ରେଟ୍ ହେ। ହଁ। ଦେଖୁନ୍, ସେମ୍ ରେଟ୍ ହେ 3700। ଏଇଟା ବି ଗୁଟେ ଅଛି, ଦେଖୁନ୍, ସେମ୍ ପିସ୍ ଅଛି। ହଁ, ଦୁଇ ପିସ୍ ଅଛି। ଠିକ୍, ଠିକ୍, ଠିକ୍। ଏଇଟା ଗୁଟେ ଦେଖୁନ୍। ହଁ। ଏଇଟା ହାତୀ ପ୍ୟାଟର୍ନଟା ଦେଖୁନ୍। ହାତୀ ପ୍ୟାଟର୍ନ ଟେଢା ଡିଜାଇନ ରେ ଥିସି। ଏତାର ତ ଆଜ୍ଞା ବହୁତ ସେଟ୍ ମାନେ ଥାନ ବି ବହୁତ ବିକିଛେ। ସେଟ୍ ବି ବହୁତ ବିକିଛେ। ଦେଖୁନ୍ କେନ୍ତା ଲାଗୁଛେ। ଟିକେ ଆମର ବୁନାକାର ଯିଏ ବନାସି ତାର ଟିକେ ପ୍ରୋବ୍ଲେମ୍ ଅଛି ବୋଲି ସେ ନାଇଁ ଦେଇ ପାରବା ଥାନ ମାନେ। ହେଥିର୍ ଲାଗି ଟିକେ ନାଇଁ ହେଇ ପାରବା ଦେଖୁନ୍। ଏତାର କମ୍ବିନେସନ ରେଡ୍ ବ୍ଲୁ ଅଛି। ଦେଖି ପାରୁଛନ୍। Red blue. ବନେ ମହଙ୍ଗା ଥିବା ଆଜ୍ଞା। 3800 ଆଜ୍ଞା। 3800। ଏଇଟା ଗୁଟେ ଦେଖୁନ୍। 3800 ରେ ଦେଖୁନ୍, ପୁରା ଝଲମଲି ଯାଉଛେ ଡିଜାଇନ। ଇଏ ୱା, ଇଏ ୱା। ଦେଖୁନ୍, ସବଟା ଦେଖୁନ୍। ଦେଖୁନ୍। 3800। ପୁରା ଆଁଖି। ଏତାର କାମ ଏନ୍ତା ହେଇଛେ ବୋଲି 3800, ହଁ। ନା ତ 3600 ରେ ଏକ ସେ ଏକ ସବଟା ଡିଜାଇନ ଦେଖିଛେ। ଆଚ୍ଛା। ଏତାର କାମଟା ପୁରା ବାରିକ କାମ ହେ। ପୁରା ବାରିକ କାମ, ପୁରା ବାରିକ କାମ। ଘର ଘର ପୁରା କୁଠି ଦେଖୁନ୍। ହେ ଭିତରେ ବି ଦେଖୁନ୍, କାମ ଦିଆ ହେଇଛେ ଦେଖୁନ୍। ଏଥିର୍ ଲାଗି ରେଟ୍ ହେ। ଆଉ ସେଟା ବଡ ବଡ ସବଟା ଅଛି, କାମ କମ ଲାଗବା। ହେଥିର୍ ଲାଗି 3600 ଦେଖୁନ୍। 200 ଟଙ୍କାରେ ବହୁତ ଡିଫରେନ୍ସ ଆସୁଛେ। ଯେ ଜାନି ପାରବେ ସେ ହିଁ ଜାନି ପାରବେ। ନା ତ ସବଟା ବେଲେ ତ ଆଜ୍ଞା 3200, 3300 ବି ସେଟ୍ ମିଲୁଛେ। ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍ ଡିଜାଇନ ଟେ। ଏଇ ଡିଜାଇନ ମାନକେ ନାଇଁ ଖୋଲଲେ ଡିଜାଇନଟା ଜଣା ନାଇଁ ପଡେ ଦେଖୁନ୍। ହଁ। ସବଟା ଲାଇନ ଟେ, ହାତୀ ଲାଇନ ଟେ, ହଁ। ଗଛ ଲାଇନ ଟେ, କଲସ ଲାଇନ ଟେ, କୋଣାର୍କ ଚକ୍ର। ଆଉ ଏଇଟା ଅଶୋକ ସ୍ତମ୍ଭ। ଅଶୋକ ସ୍ତମ୍ଭ। ଦେଖୁନ୍, ଏଇଟା 3800। 3800। ଡିଜାଇନଟା। ଓଢ଼ନି। 3800। ଓଢ଼ନି ଦେଖୁନ୍, 3800 ଏଇଟା ପଡବା ଆପଣମାନଙ୍କୁ। ଦେଖିଲେ? ଏଇଟା ଗୋଟେ ଦେଖୁନ୍। ହଁ। ଦେଖୁନ୍, ଏଇଟା ତ ଆଜ୍ଞା ବହୁତ ଡିମାଣ୍ଡ ଥିସି। ଦେଖୁନ୍, ହଁ। ଏଇଟା 3800 ଆସୁଛି। ହଁ। ଏଥି ବାନ୍ଧ ଓଢ଼ନି ଆଉଛି। ଦେଖୁନ୍। ଯଦି ବାନ୍ଧ ଓଢ଼ନି ନାଇଁ ଥିଲେ 3700 ଆସୁଛି। କମି ଯାତା। ଡିଜାଇନ ଲାଗି, ହଁ। ଏଇଟା ଦେଖୁନ୍ ଆଜ୍ଞା, କୋଣାର୍କ ଚକ୍ର। ତାର ଗ୍ରୀନ ବି ଅଛି, ସେଟିଂ ନୁହେଁ ବି। ଦେଖୁନ୍। କୋଣାର୍କ ସିଂହ, କୋଣାର୍କ ଚକ୍ର। ଆଉ ଓଢ଼ନିଟା ଲାଗିଛେ ବାନ୍ଧ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 3800। 3800। ଏଇଟା ଦେଖୁନ୍, ହେଭି ଅଛି ସବଟାଟା। ଏଇଟା ବି 3800 ଟଙ୍କା। ଦେଖୁନ୍, ଡିଜାଇନ ଦେଖୁନ୍। ଆରେ ଗ୍ରୀନ ରେଡ୍ ଅଛି। 3800 ଟଙ୍କା ସେଟ୍। ସଲିଡ ପିସ୍ ଟେ ଦେଖୁନ୍। ଦେଖୁନ୍। ସଲିଡ ପିସ୍ ଟେ। ମାତ୍ର 3800। 3800। ଇତାନୁ ବି ଆଉ ସଲିଡ ପିସ୍ ଦେଖୁନ୍। 3D pattern. ଆଜ୍ଞା, ବ୍ଲାକ୍ ରେ ମସ୍ତ ଲାଗୁଛେ। ପୁରା ଜେଣ୍ଟଲ ବି ଲାଗୁଛେ, ସୁନ୍ଦର ତ ବହୁତ ଅଛି। ପହଲା ସାଙ୍ଗେ ସିମ୍ପଲ ଅଛି। ସାଦା ସିମ୍ପଲ ବି ଅଛି। ଜେଣ୍ଟଲ ଅଛି, ହେଭି ଅଛି ଆଉ ସିମ୍ପଲ ବି ଅଛି। ଦେଖୁନ୍, ସବୁ ପ୍ରକାର ସୁନ୍ଦର ଲାଗୁଛେ। ସବୁ ପ୍ରକାର। ମାତ୍ର 3800। 3800। ଏଇଟା ଦେଖୁନ୍। ଏଇଟା ଯେନ୍ ମୁଇଁ ସାର୍ଟ ଟେ ପିନ୍ଧିଥିଲି ହେଟା। ହଁ, ହଁ, ହଁ। ଗଲା ବହୁତ ଡିମାଣ୍ଡ, ବହୁତ ଡିମାଣ୍ଡ ଅଛି ଦେଖୁନ୍। ବହୁତ ଡିମାଣ୍ଡ। ଥାନଟା, ହଁ, 3800। 3800। ଜଣେ ସାର୍ଟ କେ ଦେଖିକିରି ଭାଗି ଆଇଲି ଯେ ହେ ଥାନଟା ନାଇଁ ପାଇଲି। ଆରେ, ଆରେ, ଆରେ। ଦେଖୁନ୍, 3800। ହଁ, ଏଇଟା ବି ବହୁତ ବାରିକ କାମ ହେଇଛେ। ଖାସିୟତ ମାନେ ଇତାର କାଣା ହେ ଦେଖୁନ୍। 3800 ସେଟ୍ ହେ। ହଁ। ହେଲା? କିନ୍ତୁ ଉହ୍ନି କେ ଦେଖୁନ୍। ଇନୁ ଯେନ୍ ସବଟା ପଡ଼ିଛେ, ଉହ୍ନିରେ ବି ହେନ୍ତେ ହିଁ ସବଟା ପଡ଼ିଛେ। ଆଚ୍ଛା। ଦେଖିଲେ? 3800। ଆଉ ଯଦି ଇତାର ସବୁ ଏନ୍ତା ଡିଜାଇନ ମାନେ ହେଲେ, ହେ 100 ଟଙ୍କା ବାକି କମିଯିବା। ଲେକିନ୍ ଭଲ୍ ନାଇଁ ଲାଗେ। ଆପଣମାନେ ଆଜ୍ଞାକର୍ ନିକେ ଯେନ୍ ଥାନ୍ କଲେକ୍ସନ ଘିନବା ଲାଗି ଆଜ୍ଞାକର୍ ଘରକେ ଆସୁଛନ୍, ଦୟାକରି ଆପଣମାନେ ସ୍କ୍ରିନଶଟ ଆଜ୍ଞାକରକୁ ହ୍ୱାଟ୍ସଆପ ରେ ପଠେଇ କରି, ପଚରେଇ କରି ଆସବେ ଆଜ୍ଞା, ଇ ଥାନ୍ ଅଛେ କି ନାଇଁ। ଆପଣମାନେ ହେଇପାରେ ବହୁତ ଦୂରୁ ଦୂରୁ ଆସୁଥିବେ ସେ କଲେକ୍ସନ ଲାଗି, ଯଦି ନାଇଁ ଥିବା ତ ଆଜ୍ଞାକର ଯୋଗେଇ ନାଇଁ ପାରବା, ଆଜ୍ଞାକର ସେଥିର୍ ଲାଗି ବହୁତ ଦୁଃଖମନା ହଉଛନ୍। ତ ଆପଣମାନେ ସେ ଜିନିଷଟା ବୁଝିକରି ଆସବେ, ବେଟର ହେବା। କେତେ ହେଭି ପ୍ୟାଟର୍ନ ଅଛେ, ଆଉ ବହୁତ ବାରିକ କି କାମ ହେଇଛେ। ଦୁହି ଆଡେ ହରିଣ ଅଛେ, ଗଛ ଅଛେ। ହେଇ ହିସାବେ ଗୁଟେ ଗୁଟେ ପୁରା ଘରରେ କାମ ହେଇଛେ। ଗୁଟେ ଗୁଟେ ମାନେ ଘରେ କାମ ହେଇଛେ। ହଁ, ପୁରା ଗୁଟେ ଗୁଟେ ବହୁତ ବାରିକ କାମ ହେଇଛେ ଦେଖୁନ୍। ହେଲା, ଆଉ ଗୁଟେ ଗୁଟେ ବକ୍ସ ରେ କାମ ହେଇଛେ। ବକ୍ସ ରେ କାମ ହେଇଛେ। ଦେଖୁନ୍, ପୁରା କେତେ ହେଭି ଅଛେ, ଆଉ କେତେ ରେଟ୍ ହେବାର କଥା ବି ଦେଖୁନ୍। କିନ୍ତୁ ମାତ୍ର ଆଜ୍ଞା 3800 ଟଙ୍କା। ମୁଇଁ ଭାବୁଥିଲି ଆଜ୍ଞା 4000 ପ୍ଲସ୍ ହେବାର କଥା। ହଁ। ଲେକିନ୍ ଆମେ 3800 ରେଟ୍ ରଖିଛୁଁ। ଡିଜାଇନ କେ ବି ଦେଖୁନ୍। ହଁ। ଦେଖୁନ୍ ନି, ତାର କମ୍ବିନେସନ ଟା ଅଛି ୟେଲୋ ବ୍ଲାକ୍ ର। ଏଇଟା ଗୋଟେ ଡିଜାଇନ ଟା ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଡିଜାଇନ ଦେଖୁନ୍। ବହୁତ ବାରିକ ରେ କାମ ହେଇଛେ ଦେଖୁନ୍। ଆପଣମାନେ ଦେଖୁନ୍ ଭଲ ଭାବେ। ଦେଖୁନ୍, କେତେ ବାରିକ କାମ ହେଇଛେ। ଏଇଟା ବି ମାତ୍ର 3800 ଟଙ୍କା। 3800। ଦେଖୁନ୍। ହଁ। ଦେଖୁନ୍ ଆଜ୍ଞା, ଏଛେନ୍ ସୂର୍ଯ୍ୟ କିରଣ ବାଗି ଦିଶୁଛେ। ସୂର୍ଯ୍ୟ କିରଣ ବାଗି। ଦେଖୁନ୍। ସବଟା। ଦେଖୁନ୍। ଏ ଦେଖୁନ୍, ପୁରା ସୂର୍ଯ୍ୟ କିରଣ ବାଗି ମାନେ ତେଜ ରହୁଛେ। ସୁମତି। ସବଟା। କାଣା ସୁମତି, ଲାଲ, ଧଲା। ଦେଖୁନ୍। ଆଉ ଗ୍ରେ। ମାତ୍ର 3800 ଟଙ୍କା। 3800 ଟଙ୍କା। ଏଛେନ୍ ଦେଖୁନ୍, ହାଫ ପାନ ପତର ରେ ଆଇଲା। ହାଫ ପାନ ପତର। ରାମା ଗ୍ରୀନ। ମିଲନ ସବଟା ଆଜ୍ଞା ରେ। ଏଟା ନାଇଁ ମିଲବାର, ହଁ। ଫିର ବି ଆନିଛୁ। ହଁ। ଦେଖୁନ୍, 4100 ଟଙ୍କା। 4100। ମାତ୍ର 4100। 4100। ଏଟା ଦୁଇଟା ସେଟ୍ ଥିବା ଲାଗୁଛେ। ଏଟା ଦେଖୁନ୍, ହଁ। ରେଡ୍ ବ୍ଲୁ ରେ ଅଛି। ଏ ଦେଖୁନ୍। ଡିଜାଇନ ସେମ୍ ହେ, କିନ୍ତୁ କଲର ତିନଟା। ତିନଟା। ଏଟା ଦେଖୁନ୍, ରାମା ଗ୍ରୀନ ବ୍ଲୁ। ହଁ। ହେଲା? ହଁ। ଏଟା ରେଡ୍ ବ୍ଲୁ। ହଁ। ଦେଖୁନ୍, ଉନ୍ନି କେ ଦେଖୁନ୍। ଏଟା ଦେଖୁନ୍। ଏଟା ସୁମତି ରେଡ୍। ଆଜ୍ଞା, ଦେଖୁନ୍, କଲର ତିନଟା। ମତେ ସବୁଠାନୁ ବେଷ୍ଟ ଲାଗଲା ସୁମତି ରେଡ୍। କାହାର କେନ୍ତା ଚଏସ୍? ମୋର ଚଏସ୍ ହିସାବେ ମୁଇଁ ହେଟା କହିଛେ। ତିନିଟା କଲର ଅଛି। ହଁ। ଆଉ ଏଇଟା ହଉଛେ 4100 ଟଙ୍କା। 4100 ଟଙ୍କା। ଥୋଇ ଦଉଛେ। ଦେଖୁନ୍। କଲର ବି ଜଣା ପଡୁଛେ। ହଁ। ଯାହାକେ ଯେନ୍ଟା ନେବେ। ସୁମତି ରେଡ୍ ଅଛେ, ଏଟା ରାମା ଗ୍ରୀନ ବ୍ଲୁ ଅଛେ, ଆଉ ଏଟା ରେଡ୍ ବ୍ଲୁ, ରେଡ୍ ଅଛେ। ହଁ, ଦେଖୁନ୍। ଏଟା ବି ସିଙ୍ଗଲ ସିଙ୍ଗଲ ଦେଖେଇ ଦଉଛେ। ଯେ ଯେନ୍ଟା ନେବେ ସେଟା ହିଁ ସ୍କ୍ରିନଶଟ ମାରିକି ଦେବେ। ନା ତ ଏନ୍ତା ଜାନି ନା ପାରୁନ୍। ଆଉ ଷ୍ଟକ୍ ମାଗୁନ୍ ମାଗୁନ୍ କହୁନ୍ କହୁନ୍ ଷ୍ଟକଟା ସରି ଯାଉଛି। ସରି ଯାଉଛି, ନାଇଁ କି? ଦେଖୁନ୍ ଏଟା ଗୁଟେ। ହଁ। ଏଇଟା ଗୁଟେ ଡିଜାଇନଟେ ଦେଖୁନ୍। 4300 ଟଙ୍କା। 4300। କିନ୍ତୁ ଇତାର କାମକେ ଦେଖୁନ୍। ଦେଖୁନ୍, ମଝି ମଝିରେ ଏସ୍ ଡିଜାଇନ ପଡିଛେ, ସପ୍ଟା ପଡିଛେ। ବହୁତ ସୁନ୍ଦର ଲାଗୁଛେ। ବକ୍ସ ଭିତରେ ସପ୍ଟା। ଆଉ ବହୁତ ହେଭି ଅଛି। ଆଉ ଏଟା ମାତ୍ର ଗୁଟେ ପିସ୍ ଅଛି। ଆଚ୍ଛା, ଏଟା ଗୁଟେ ପିସ୍ ଅଛି? ମାତ୍ର। ଦେଖୁନ୍, କମ୍ବିନେସନ ଦେଖୁନ୍। 100 ଲୋକ ଅର୍ଡର ଦେଲେ ବି ଜଣକୁ ହିଁ ମିଲି ପାରବା। ଆଉ ଯେ ଆଘ ବୁକିଂ କରବେ ସେ ହିଁ ନେବେ। ଦେଖୁନ୍। ସେ ହିଁ ନେବେ। ଏଇଟା ଦେଖୁନ୍। ଡିଜାଇନ ଦେଖୁନ୍ ଆଜ୍ଞା। କାମକେ ବି ଦେଖୁନ୍। 4700। 47। ଦେଖୁନ୍। 4700। 4700। ବହୁତ ସୁନ୍ଦର ଲାଗୁଛେ। ଏଥିର୍ ଲାଗି ପଇସା ଏ ଦେଖୁନ୍। ଚାରି ଆଡେ ସପ୍ଟା ଅଛି। ଦେଖୁନ୍। ଆଉ ଗୁଟେ ଗୁଟେ ଝୁଟି ଅଛି ଫୁଲ। ପଇସାଟା ଏଥିର୍ ଲାଗି ରେ। ଦେଖୁନ୍, ଆଚ୍ଛା। କେତେ କାମ କରାହେଇଛେ। କାମ କରାହେଇଛେ, ଦେଖୁନ୍। ମାତ୍ର 47। 4700। ଦେଖୁନ୍। ଏଟା ଦୁଇଟା କଲର ଅଛି ଲାଗୁଛେ, ଦୁଇଟା ଅଛି ସେମ୍। ଆଚ୍ଛା। ସେମ୍ ଦୁଇଟା ଅଛି। ଯଦି ଚାହିଁବେ ତ ଏଇଟା ଯୁଡ଼ା ଯୁଡ଼ା ବି ନେଇ ପାରବେ। ନା, ନେଉଛନ୍ ବି, ଦୁଇ ଦୁଇଟା ବହେନ, ଯେନ୍ତା ଯାହା। ଦେଖୁନ୍, ଏଇଟା 4900। ଦେଖୁନ୍, ଇ କଲେକ୍ସନ ଦେଖୁନ୍। ଦେଖୁନ୍, ଟେରା, ମାନେ ନର୍ତ୍ତକୀ। ନର୍ତ୍ତକୀ ଦେଖୁନ୍, 4900। 4900। କପଡ଼ା ବହୁତ ଫାଇନ୍ ଅଛି। ଆଉ ତାର କମ୍ବିନେସନ ଦେଖୁନ୍। ଦେଖୁନ୍, ହ୍ୱାଇଟ୍ ରେ। 4900। 900, ଦେଖିଲେ? ଏଇଟା ଗୋଟେ ଦେଖୁନ୍, 5000 ଟଙ୍କାରେ ଡ୍ରେସ ଟେ ଦେଖୁନ୍। 5000 ଟଙ୍କାରେ ଡ୍ରେସ ସେଟ୍। ଦେଖୁନ୍ କେନ୍ତା ଲାଗୁଛେ। ହେଲେ ସେଟା କେନ୍ତା ଜିନିଷ ହେଇଥିବ। ମାଛର ମାନେ ଲାଇନ ଅଛି। ଲାଇନିଂଟା ମାଛର ଅଛି। ଦେଖୁନ୍, ଟିକେ ଖୋଲି ଦଉଛେଁ। କାଲି ଏନ୍ତା ଥିଲେ ଡିଜାଇନଟା ଜଣା ନା ପଡେ। ଦେଖୁନ୍, ମାତ୍ର 5000 ଟଙ୍କା। ଆଉ ବହୁତ ହେଭି ପରଭା ଡିଜାଇନରେ କାମ ହେଇଛେ। ପୁରା ହାତୀର ଦେଖୁନ୍। ହାତୀରେ ପରଭା ପଡୁଛେ। ପୁରା କଲରଫୁଲ ୱାର୍କ ହଉଛେ। ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, ଏଇଟା ଆଉ ତାର କମ୍ବିନେସନ ଦେଖୁନ୍, ଦେଖେଇ ଦଉଛେଁ। ଏ ସବୁ ମାନେ ନାଇଁ ଖୁଲଲେ ଡିଜାଇନଟା ଜଣା ନାଇଁ ପଡେ। ଜଣା ନାଇଁ ପଡେ। ଦେଖୁନ୍ ଆଜ୍ଞା, ଏଇଟା 5200। 5200। ଦେଖୁନ୍, ଡିଜାଇନଟା ଦେଖୁନ୍। ଆରେ ବାପ ରେ ବାପ! ଏଇଟା ବି 5200 ଯେନ୍ତା, ସପ୍ଟା ଦେଖୁନ୍। କାମ ହେନ୍ତା, କଲର ବି ହେନ୍ତା। ଦେଖୁନ୍, ମାନେ ଗୁଟେ ଗୁଟେ ଘରେ ଗୁଟେ ଗୁଟେ ପୁରା ସପ୍ଟାରେ କାମ ହେଇଛେ। ଆଉ ଏନ୍ତା ନାଇଁ ନ କି ବହୁତ ଫାଇନ୍ ଅଛେ ସପ୍ଟାଟା। କଲର କମ୍ବିନେସନ ଦେଖୁନ୍। ଦେଖିଲେ? ଆଉ ଟିକେ ଖୋଲି ଦଉଁ, ଆଉ ଟିକେ ସୁନ୍ଦର ଜଣା ପଡବା, ତାର ଲୁକ୍ ଟା ଜଣା ପଡବା। ଦେଖୁନ୍, ଦେଖୁନ୍। ଦେଖୁନ୍, 100ଟା ଅର୍ଡର ହେଲେ ବି ଗୁଟେ କି ଗୁଟେ ଅଛି। ଗୁଟେ ହିଁ କଷ୍ଟମର କୁ ମିଲି ପାରବା। ଦେଖୁନ୍, କଲର କମ୍ବିନେସନ ଦେଖୁନ୍। ଏତାର ଓଢ଼ନିଟା ବି ଦେଖି ଦଉଛେ। ଦେଖି ପାରଲେ, ବହୁତ ସୁନ୍ଦର ଲାଗୁଛେ। ଲାଲ। ମାତ୍ର 5200। 5200। ଦେଖୁନ୍, ଏଟା 5900। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଟି ବ୍ଲୁ ବ୍ଲାକ୍, ଟି ବ୍ଲୁ ରେଡ୍। ଏଟା ବ୍ଲାକ୍ ଅଛି, ରେଡ୍, ହଁ, ରେଡ୍ ର କମ୍ବିନେସନ ଅଛି, ଦେଖୁନ୍। ରେଡ୍। କମ୍ବିନେସନ ଦେଖୁନ୍। ହ୍ୱାଇଟ୍। ଏଟା ବି ଟିକେ ଖୋଲି ଦଉଛେଁ, ତାର ଲୁକ୍ ଟା ଜଣା ପଡବା, ଦେଖୁନ୍। ଜଣା ପଡବା। ଦେଖୁନ୍ ଡିଜାଇନ। ବହୁତ ସୁନ୍ଦର ଲାଗୁଛେ। ହେଲା, ଏନ୍ତା ରଖମା ବୋଲେ ଓଢ଼ନିଟା ଜଣା ପଡବା। ଓଢ଼ନି ଦେଖୁନ୍, କେତେ ମାନେ ପ୍ରିମିୟମ ଲୁକ୍ ଦଉଛେ, ଆପଣ ମାନେ ଦେଖୁନ୍। ଏଟା ପୁରା ଜେଣ୍ଟଲ ଅଛି। ହଁ। ସୁନ୍ଦର ଲାଗୁଛେ। ରେଟ୍ ବି ଜେନୁଇନ ଅଛି, 5900। ଆଉ ଯେ ବି ନେବେ, ଯେନ୍ଟା ବି ନେବେ, ଟିକେ ସ୍କ୍ରିନଶଟ ମାରିକରି ହ୍ୱାଟ୍ସଆପ ରେ ପଠେଇକରି ଟିକେ କଲ୍ କରବେ। ଯଦି ଷ୍ଟକ୍ ଥିବା ବେଲେ ଆମେ ଦେଇ ପାରମା। ଆଉ ସବୁ ଆମର ସିଷ୍ଟମ ହଉଛେ COD ନାଇନ, ସବୁ ପ୍ରିପେଡ। ପ୍ରିପେଡ। ଫାର୍ଷ୍ଟ ପେମେଣ୍ଟ କରବେ। ଆଉ ଯେନ୍ ଦିନ ବି ପେମେଣ୍ଟ କରବେ, ତାର ଆର ଦିନ ହିଁ ପୋଷ୍ଟ ହେବା। ସେମ୍ ଡେ ରେ, ସେମ୍ ଡେ ରେ ଆମେ ଡିସ୍ପାଚ କରି ନାଇଁ ପାରବାର। ଆଚ୍ଛା, ଆଚ୍ଛା। ଭିଡ଼ ରହୁଛେ, ଆମେ ଦେଇ ନାଇଁ ପାରବାର। ଆଜ୍ଞା କରିଦଉନ୍ କହିଲେ ବି ଆମର ସବୁ ରାତିରେ ପ୍ୟାକିଂ ହେସି। ସକାଳ ପାଇଲେ ଦେଖୁନ୍, ଏ ଆଜ୍ଞା 8-9 ବାଜେ, ତାପରେ ଦୁକାନ ଖୁଲମା ବେଲେ ଗଲା ରାତି 8:30 ବଜେ ତକ୍ ଭିଡ଼ ରହେବା। ହଁ। ନମସ୍କାର।